ମାତାକେ ଦେଖଲା ଯେ ଶର ମାରିଦେଲା, ତା ସ୍ତନରେ ବାଜିଗଲା। ତ ଚିତ୍ରମତୀକେ ଗୋମାତା ଅଭିଶାପ ଦେଲା, ଆଜିର ଦିନ ରାମାୟଣ ଦେଖ ଗୋ 40 ପୃଷ୍ଠାର। ମାଗୋ, କଳ୍ପ ରାମାୟଣ ଦେଖବ ଗୋ, କଳ୍ପ ରାମାୟଣ ଦେଖବ। 40 ପୃଷ୍ଠାରେ ଅଛି। ତମେ ତ କହୁଥିଲ ଗୋ ଭାଷା। କାଁ ବୋଲି? କେତେ ପୃଷ୍ଠା ବୋଲି? ମା ଲୋକ ନାଇଁ ଜାନବେ ବୋଲିକରି ମୁଇଁ ଟିକେ କହିଦେସି ଭାଇ। ଭୁଆସେନ ମାନେ ମୁଡ ଗାଜି କରି ଚାଲସ, ଏଇଟା ଭୁଆସେନ। ଏଇଟା ଭୁଆସେନ ବୋ। ମତେ ନା ଗୋ, ମୁଇଁ ବିହା ନାଇଁ ହେବାର ଆର୍ ମୁଇଁ ଭୁଆସେନ କେନେ? ଆର୍ ସେନ୍ଦୁର କେନୁ ସେ ମାଖଲ? ମା ଗୋ, ଏବେ ଟାଇଲ ନାଇଁ କରସନ୍ କା, ମନ୍ଦିର କେ ଯାଇଥିଲି ବୋଲେ ଏଇଟା ମାଖି ଦେଇଛେ। ଏଇଟା ସାଧା ବିହା ହେଇଛେ ବୋଲ। ଆଗୋ କଳ୍ପ ରାମାୟଣ ଦେଖ ଗୋ 40 ପୃଷ୍ଠାର। ଆଗୋ କହିଦେଲି ଦୂତିକା ଗୋ ତହିଁର ଉତ୍ତର। ହେଲା ବୋଇଲେ ମୋର୍ ମାଇକେ ଆନିଦେବୁ যাব। ଆଗୋ। ହେଁ? ହେଲା ବୋଇଲେ ମୋର୍ ମାଇ ଘରକେ ଆନିଦେବୁ যাব। ହେଲା ପିଲା। ଦୂତୀ ଗୋ। ବାବା। ଆଜ୍ଞା ପ୍ରଶ୍ନ କରିକରି ଯାଇଛନ୍। ହଁ। ତ ରାବଣ ସର୍ବପ୍ରଥମରେ ସୀତାକେ କେନେ ଦେଖିଥିଲେ? ପଛେ ପଞ୍ଚବଟୀ ବନରୁ ରାବଣ ସୀତାକେ ନେଇଛନ୍। ହଁ, ହେଲା ପଚରାଇ। ସଖା, ହଁ। କେନ୍ତା ହେଇଛେ ଗୋ ମୋର୍ ଧନ? ହଁ, କେନ୍ତା ହେଇଛେ? ଆଗୋ ରାମଚନ୍ଦ୍ର ଶିବ ଧନୁ ଭାଙ୍ଗି କରି ଗୋ ସୀତାକେ ବିବାହ ହେଲେ। ଗୁଟେ କଥା। ହଁ। ତମେ କହେଲ, କାଁ ବଏଲ ଏଛେ? ହଁ, ବଏଲ। କେନେ ଭେଟ ପାଇଥିଲେ ଫାଷ୍ଟ କରି ରାବଣ? ହଁ। ଆର୍ ପଛେ ଯେ ପଞ୍ଚବଟୀରୁ ନେଲେ। ପଞ୍ଚବଟୀରୁ, ସେଟା କାଁ କର ନେଲେ ପଞ୍ଚବଟୀରୁ, ସେଟା ଫେର କହେବ। ଓଇ କାଁ ରେ? କାଁ ବୁଆ ଗୋ? ଏଇଟା ବାଇରିଟା ଗୁଟେ କାଁ ଗା? ଆର୍ ସେ ସୀତା କାହାକେ ପହେଲା ରନ୍ଧା ଭାତ ଖୁଏଇଥିଲେ କହେବ। ଦେଖଲ। ଆର୍ କେ ମାହଲିଆ, ଗୁଟେ ପ୍ରଶ୍ନ କରିଛନ୍, ହେନେ କୁଡ଼କୁଡ଼ି ଦେମି, କେତେଟା ବାହାରିବା ଯେ ଦେଖ। ଦୂତୀ ଗୋ। ବାବୁ। ଆଗୋ ରାମଚନ୍ଦ୍ର ପ୍ରଭୁ ଶିବ ଧନୁ ଭାଙ୍ଗି ଗୋ ସୀତାକେ ବିବାହ ହେଲେ। ହଁ, ହଁ। ଆର୍ ସୀତାକେ ଧରିଣ ଅଯୋଧ୍ୟା କଟକେ। ହଁ। ଆର୍ ଶ୍ରୀରାମଚନ୍ଦ୍ର ଆଣିଲେ ଗୋ ସଜନୀ, ଦଶରଥ ଚିନ୍ତା କଲେ। ତ ଦଶରଥ ଚିନ୍ତା କଲେ, ମୋର୍ ତ କୁଳବଧୂ, ମୋର୍ ବହ ଆସଲେ ମୋର୍ ଘରକେ ଚାରି ବହ। କିନ୍ତୁ ମୋର୍ ବଡ଼ ବହକେ କହେସି ଯେ ତାର୍ ହାତର ରନ୍ଧା ମତେ ଦେବା ଯେ ଖାଇମି। ସଖା, ତ ଇ ସମୟରେ ସୀତାକେ କାଁ ବୋଲିକିରି କହୁଛନ୍? କାଁ ବୋଲି କହିଲେ? ଆଗୋ ସୀତା ଦେବୀ, ତୁମେ ମୋହର ବହ, ତୁମେ ପ୍ରଥମ ଅନ୍ନ ରାନ୍ଧିବ। ଆର୍ ତୁମର ହସ୍ତରେ ମୁଇଁ ଅନ୍ନ ଖାଇଦେଲେ ମୋର୍ ଆତ୍ମା ତ ତୃଷା ମେଣ୍ଟିବ। ଆଗୋ ସୀତା, ମୋର୍ ଆତ୍ମା ତୃଷା ମେଣ୍ଟିବ। ମୋହର ଆତ୍ମା ପୂରିବ ଗୋ ମାତା, ମୋହର ଆତ୍ମା ପୂରିବ। ତ ଦଶରଥ ଯେତେବେଲେ ସୀତାକେ କହୁଛନ୍, ଗୋ ମା, ଆଜି ଆମର ସୂର୍ଯ୍ୟବଂଶରେ 8 ଦିନର ଦିନେ ରନ୍ଧା ହେସି। ଆଠ ମଙ୍ଗଳା ଯେନ୍ କରସନ୍ ତ? ଆଠ ମଙ୍ଗଳା ଦିନର କଥା। ହଁ, ହଁ। ଆଠ ମଙ୍ଗଳା ଦିନେ ବହ ମାନେ ରାନ୍ଧସନ୍। ରାନ୍ଧସନ୍। ସର୍ବପ୍ରଥମରେ ଶ୍ୱଶୁରକେ ଖାଇବାକେ ଦେସନ୍। ହଁ। ତ ସେଟା କିଏ ଖାଇଥିଲା? ତାର ଶ୍ୱଶୁର ନାଇଁ ଖାଇକରି କିଏ ଖାଇଥିଲା ସେଟା? ଉଚିତ ଏତି ବୟସି, ମୁଇଁ ତ କହୁଛେଁ, ତୁମେ ଚୁପ୍ ପଡ଼। ହଁ, କହ, କହ। ବୟା ନାଇଁ କର ରେ ମା ପିଲାକେ। ଆଗୋ, ହଁ। ତ ସୀତା ଦେବୀ କହୁଛନ୍, ହଁ। ଏ ଆଗେ ପିତା ମୋର ଶୁଣ ମୋର ଉତ୍ତର, ଯଦି ଖାଇବାକେ ଦେମି ମୁହିଁ। ହଁ। ଆର୍ ସର୍ବପ୍ରଥମରେ ତୁମେ ନାଇଁ ଖାଇବ। ନଷ୍ଟି ବ୍ରାହ୍ମଣକେ ଦେବି ମୁହିଁ ଆଗେ ପିତା। ହେଲା? ହେଲା କାଁ? ବ୍ରାହ୍ମଣକେ ଦେମି ବଏଲା? ନଷ୍ଟି ବ୍ରାହ୍ମଣକେ ପ୍ରଥମରେ ଖାଇବାକେ ଦେବି। ସେ ନଷ୍ଟି ବ୍ରାହ୍ମଣ କିଏ? ଭଗବାନ ରେ ପ୍ରଭୁ, ମୁଇଁ ପଲଉଛେଁ ରେ। ଇ ଧୋତି କି ଦାମ? ଖାଲି ବ୍ରାହ୍ମଣ ବୋଲିଦେଲେ ତ ସମସ୍ତେ ବ୍ରାହ୍ମଣ। ସେ ଲକି ବ୍ରାହ୍ମଣଟା କିଏ? ସଖା, ଏଥିର୍ ଲାଗି ଦୁନିଆରେ ପାଞ୍ଚ ଜଣ ଅଶାନ୍ତି। କିଏ କିଏ ସେଟା ଅଶାନ୍ତି କହ ତ? ସର୍ବପ୍ରଥମରେ ମାଇକିନା। ଇ ଗୁଡୁ ମୁଡକେ ଯେତେ ଅଳଙ୍କାର ଦେ ଆର୍ ଯେନ୍ତା ଶାଢ଼ୀ ପିନ୍ଧା, ଆର୍ ଜଣେକର ମାଇକିନା ଯଦି ଆର୍ ଟିକେ ଉଲ୍ଟା ପିନ୍ଧଲା। ନାଇଁ ପିଲା, ସବକର ମାଇକିନା ମାନେ ଅଲଗା ହେବେ। ହେଲେ ତମର ବାସନ ନାଇଁ କାଁ? ତୋତେ ଲାଇନ, ମୁଇଁ ତାକର ବାସନ କେଁ? ଇଥର ଗଜା ବଇସା ଆସେ, ଏନ୍ତାଟା ଘିନିଦେବା ତ ଘିନିଦେବା, ନାଇଲେ ଲଢ଼େଇ କରମି। ହଏ। ଏନ୍ତା ମାହାଜି। ଇ ମାନେ ହେନ୍ତା ରାମ ତ କାଲି ଯେନ୍ତା କରୁଥାନ୍। ଦୁଇ ନମ୍ବରରେ କିଏ? କିଏ? ଅଗ୍ନି ଦେବତା। ବାସ୍। ତୁଇ ଯେତେ ଘି ଦେ ତାର ପେଟ୍ ନି ପୁରେ। ତିନ୍ ନମ୍ବରରେ ସାଗର, ଯେତେ ବି ପାଣି। କଳ୍ପ କଳ୍ପ ବର୍ଷା କର, ଚାରି ମେଘ ବର୍ଷିଲେ ବି ପେଟ୍ ନି ପୁରେ। ଚାର୍ ନମ୍ବରରେ ବ୍ରାହ୍ମଣ, ଏ ବୁଆ। ଯେତେ ଦକ୍ଷିଣା ଦେଲେ ବି ହୁରଗୁନି ହେଇତେ ଯିବା। ଆର୍ ଗୁଟେ ବସ୍ତା ଆନିଥିଲେ ହେଇଥିତା ବଲ। ପାଞ୍ଚ ନମ୍ବରରେ ନିଜର ଝିଅ। ହେ ତ। 5 ଲାଖ ଟଙ୍କିଆ ଗାଡ଼ି ଦେଇଥା, 10 ଲାଖ ଟଙ୍କାର ସୁନା ଦେଇଥା, 8 ମହଲାକେ ଆଇଲେ ଆଗୋ ବାପା ବଲ। ଦେଖ ତ। କାଁ ହେଲା ବଏଲୁ ବଲେ ଫସଲୁ ନ। କାଁ ହେଲା ବଲେ ଲାଗଲା ଚୁଟ୍ ହେତ୍କି। ହଗୋ, ସବୁ ଦେଲ ଗୋ। ହଁ। ଖୁରାକୁ ଦେବାଟେ ମା ନି ଦେଲ ଯେ ମୋର କାକି ଶାଶ କହୁଥିଲା ବଲେ। ହଏ ତ। ଇଥିର୍ ଲାଗି କହେସନ୍, ତିରିକୁ ନ ଯିବୁ ବରତର ପିଟିବୁ। ପିଟିବୁ ଛେରିବା ପର୍ଯ୍ୟନ୍ତ। ପାରୁଛୁ ବଲେ ଦେ। କାଁ ବୋଇଲା ନ ପିଲା? ହେଲା ଯେ। ହଁ, ତୁତି ଗୋ। ବାବା। ସେ ନଷ୍ଟି ବ୍ରାହ୍ମଣ କିଏ? କିଏ? ଆଗୋ, ସେକି କାଳେ ପୁଣି ଦଶରଥ ରାଜା ଗୋ ମନେ ଚିନ୍ତା କରିଦେଲେ। ଆର୍ ନଷ୍ଟି ବ୍ରାହ୍ମଣକେ ଭିକ୍ଷା ପ୍ରଥମରେ ଦେବ। ଆର୍ କିଏ ସେ ଅଟେ କହିଲେ ଗୋ ସଜନୀ? ଦଶରଥ ଚିନ୍ତାରେ ପଡ଼ିଲେ। ସଖା, ଇ ସମାଜରେ ପହଞ୍ଚି ପଡ଼ିଲେ କିଏ? କିଏ? ଗୁଟେ କଲି ଲୋକ ଅଛେ। କିଏ? ନାରଦ। ନାରଦ ଆସିକରି ଦଶରଥର ପାଖରେ ହାଜର। ହାଜର। ତ ଦଶରଥ କହୁଛନ୍, ନାରଦ, ହଁ। ମୋର୍ ବହର ହାତେ ଖାଇମି ବୋଇଲି ଯେ ମୁଇଁ ତମକେ ଖାଇବାକେ ପହରା ନେଇ ଦିଏ, ନଷ୍ଟି ବ୍ରାହ୍ମଣକେ ଦେମି ବୋଇଲି। ସେ ନଷ୍ଟି ବ୍ରାହ୍ମଣ କିଏ? କିଏ? ନାରଦ, ମୁଇଁ ନଷ୍ଟି ବ୍ରାହ୍ମଣକେ ନେଇ ଯାଉଛେଁ ବୋଇଲେ। ହଁ। କେନକେ ଗଲେ? କେନକେ? ଆଗୋ ଲଙ୍କା କଟକ ନାରଦ। ହଁ। ଆଗୋ ଲଙ୍କା କଟକେ ନାରଦ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ରାବଣ ଯେ ସିଂହ ଦ୍ୱାରେ ବସିଛେ ଦେଖିଲେ। ରାବଣ ଯେ ଜଗତୀରେ ବସିଛେ ଦେଖିଲେ। ଦୂତୀ ଗୋ। ବାବା। ତ ନାରଦ ଯେତେବେଲେ ପହଞ୍ଚି ପଲେ ଲଙ୍କା କଟକରେ, ରାଜସିଂହାସନରେ ରାବଣ ବସିଛି। ଯେ କି ସଦା ସର୍ବଦା କରୁଥିବା। ତତେ ଫେଲ ହେଇଯିବା ରାବଣ। ନାଇଁ, ହେନ୍ତା ରେ ହେଇ ବସିଥିବା ହସୁଥିବା ବୋଲଛେଁ ହୋ। ତୁଇ ଠିକ ଭାବଲୁ। ହଁ। ଦୂତୀ ଗୋ। ବାବା। ଯେ ନାରଦ ଯାଇକରି ରାବଣକେ କେନ୍ତା କଲେ? କେନ୍ କଲେ? ଆଗୋ ମନ ଜାନେ ବସାଇଲେ ନାରଦ ବୀର ଗୋ, ନାରଦ ବୀର। ରାବଣକେ ପହଞ୍ଚାଇ ଦେଲେ ଅଯୋଧ୍ୟା ନଗର। ରାବଣକେ ପହଞ୍ଚାଇ ଦେଲେ ଅଯୋଧ୍ୟା ନଗର। ଯେତେବେଲେ ରାବଣକେ ନାରଦ ଆନିକରି ଯେତେବେଲେ ଦଶରଥର ପାସେ ପହଞ୍ଚେଇ ଦେଲେ, ଦଶରଥ କହେଲେ, "ଇଟା ନଷ୍ଟି ବ୍ରାହ୍ମଣ।" ନାରଦ କହେଲେ, "ହଁ, ଇଟା ନଷ୍ଟି ବ୍ରାହ୍ମଣ।" ତ ନାରଦ ଆଉ ଦଶରଥ ରାଜା ସୀତାକେ କହେଲେ, "ମା, ନଷ୍ଟି ବ୍ରାହ୍ମଣ ଆସିଗଲା, ତୁମେ ରୋଷେଇ କର।" ରୋଷେଇ କର ଆର୍ ଖାଇବାର କେ। ଆଗୋ ମୋର ଧନ, ବାବା। ଆଗୋ ଯେତେବେଲେ ସୀତା ଯେ ଖାଇବାକେ ଦେଲେ ଧନ, ପ୍ରଥମ ଥାଳିର ଅନ୍ନ ଗୋ ନଷ୍ଟି ବ୍ରାହ୍ମଣକୁ ପୁଣ। ପ୍ରଥମ ଥାଳିର ଅନ୍ନ ଗୋ ଦେଲେ ତ ସେହି ରାବଣ। ରାବଣକେ ଯେତେବେଲେ ପ୍ରଥମ ଥାଳିର ଅନ୍ନ ଦେଲେ, ହଁ, ହଁ। ରାବଣ ର ବଏଲେ ସୀତାକେ। କାଁ ବଏଲେ? ତ୍ରିବାର ଯଦି ସତ୍ୟ, ସତ୍ୟ, ସତ୍ୟ କରବ, ମୁଇଁ ତମର ହାତର ରନ୍ଧା ଖାମି, ନାଇଁ ନି ଖାଇ ବଏଲେ। ଫାର୍ଷ୍ଟଟା। ସେଟା ଫେର୍ କାଣା? ତ ସୀତା ତ୍ରିବାର ସତ୍ୟ କଲେ। ସେଟା କାଣା ତ୍ରିବାର ସତ୍ୟ କରିଥିଲେ? ତୁମେ ଯାହା ଚାହେଁବ, ମୁଇଁ ତାହା ଦେମି, ତୁମେ କାଣା ମାଗବ ଦେମି। ଆର୍ ତୁମେ ମୋର୍ ହାତର ରନ୍ଧା ଖାଅ। ଇ ସମୟରେ ରାବଣ କାଁ ବଏଲେ? କାଏଁ ବଏଲେ? ଏ ଆଗୋ ମାତା ସୀତା ଦେବୀ, ମୋର୍ ଘରେ କୁନୁଆ ତୁଇ ଯିବୁ। ମୋର୍ ଘରକେ ଯଦି କୁନୁଆ ଯିମୁ, ତୋର୍ ହାତର ରନ୍ଧା ଖାଇମି ବଏଲେ। ତୁଇ ତ ମୋର୍ ଝି ହେଲୁ, ମତେ ଭାତ ପରସିଲୁ, ମୋର୍ ଘରକେ କୁନୁଆ ଯିବୁ ବଏଲେ। ମୋର୍ ଘରକେ କେବେ କୁନୁଆ ଯିବୁ କହ। ହଏ, ହଏ, ହଏ। କାଁ ବୋଲିକରି ରାବଣ କହୁଛନ୍? କାଏଁ ବୋଲୁଛନ୍? ଏ ଆଗୋ ମାତା ସୀତା ଦେବୀ, ମୋର୍ ଘରେ କୁନୁଆ ଯିବ। ଆରେ ତ୍ରିବାର ସତ୍ୟ କରିଲେ ତୁମର ଭାତ ଉଦରେ ହେବ। ତ ସୀତା ଦେବୀ ଠିକ୍ ଅଛେ ବଏଲେ। ମୁଇଁ କୁନୁଆ ଯିମି, ହଁ। ହେଲେ ମୁଇଁ ଯେନ୍ ସମୟରେ ଯିମି, ମୁଇଁ ଯିମି। କିନ୍ତୁ ତୁମେ ଯୋଉ ବେଲେ ମୁଇଁ ଯାଇ ନି ପାରେ ବଏଲେ ରାବଣ। ହଁ ତ। ଆର୍ ସୀତା କାଁ ବୋଲୁଛନ୍? କାଁ ବୋଇଲେ? ପିତା, ମୁଇଁ ଯଦି ତୁମର ଲଙ୍କା କଟକରେ ଯଦି କୁନୁଆ ଯିମି, ହଁ। ଇ ଅସୁର ମାନେ ମାଲ ମାଲ ଅସୁର ଅଛନ୍। ହଏ ତ। ତ ମୁଇଁ କେନ୍ତା କରମି? ଅସୁର ମାନଙ୍କର ଠାନେ ମୁଇଁ ଚଲି ନି ପାରେ। ନାଇଁ, ଚଲି ପାରେ। ଯଦି ବି ଯିମି, କେତେ ଦିନୁ ଯିମି? ତୁମର ଝିଅ ଯେତେବେଲେ ମୁଇଁ ଯେତେବେଲେ ଯିମି, ଇ ଅସୁରର ଲାଗି ମୁଇଁ ତ ଚଲି ନି ପାରେ। ବାସ୍। ତ ରାବଣ କହିଥିଲେ, ଆଗୋ ପଞ୍ଚବଟୀ ବନେ ତିନି ବର୍ଣ୍ଣ ଗୋ ହୋଇବୁ। ସତ୍ୟ ସୀତା ରାମଙ୍କର, ସତ୍ୟ ସୀତା ଅଗ୍ନି ମଧ୍ୟେ ପଶିଣ ଯେ ଯିବୁ। ଯେତେବେଲେ ପୁଥି ପାଞ୍ଜି ଦେଖିଦେଲେ ରାବଣ, ଆର୍ କହୁଛନ୍ ସୀତାକେ, ପଞ୍ଚବଟୀ ବନରେ ତିନ୍ ପ୍ରକାର ସୀତା ହେବ। ଝିଅ, ଆର୍ ତୁଇ ନିଶ୍ଚୟ ମୋର୍ ଘରକେ କୁନୁଆ ଯିବୁ। ତ ସତ୍ୟ ସୀତା ଅଗ୍ନି ଭିତରେ ରହିବୁ, ରଜ ସୀତା ମୋର୍ ଜୁଏଁ ରାମଚନ୍ଦ୍ରର ଅଙ୍ଗରେ ରହିବୁ। ଅଙ୍ଗ ଭିତରେ। ତମ ଗୁଣ ସୀତାକେ ମୁଇଁ ଚୁରେଇ ନେମି। ବାଃ। କାଁ ହେଲା ଯେ ଚୁରେଇ ନେମି ବଏଲେ? ଆଗୋ 14 ଗଣ୍ଡା ଯୁଗକୁ ମାଗୋ ପାଇଅଛି ବର। କେନ୍ତା ଲାଗୁଛେ? ଅଏନ୍ ଲାଗୁଛେ ଗୋ। ପାପୀ କୁଳରୁ ଗୋ ସୀତା ମତେ ଉଦ୍ଧାର ଯେ କର। ମତେ ବ୍ରହ୍ମା 14 ଗଣ୍ଡା ଯୁଗକେ ଆୟସ ଦେଇ ଦେଇଛନ୍, କିନ୍ତୁ 56 ଗଣ୍ଡା ଯୁଗକେ ଆୟସ ଦେଇଛନ୍, କିନ୍ତୁ 14 ଗଣ୍ଡା ଯୁଗ ହେଇଛେ। ଇ 14 ଗଣ୍ଡା ଯୁଗରେ ତମକେ ଯଦି ମୁଇଁ ନେଇଯିମି, ନିଶ୍ଚୟ ମତେ ରାମଚନ୍ଦ୍ର ଯଦି ମାରଲେ ମୁଇଁ ବୈକୁଣ୍ଠକେ ଯିମି। ଦୂତୀ ଗୋ, ଯେତେ ଜଲଦି ପାରୁଛ ଆନିଦେବ। ଓ, ଠିକ୍ ଅଛେ, ତମେ ଯାଅ।